ଜୁହାର, ଜୟ ମା ସମଲେଇ, welcome to my new Sambalpuri vlog। ତ ଗାଇସ୍, ତୁମେମାନେ କେନ୍ତା ଅଛ? ମୁଇଁ ତ ବହୁତ ଭଲ ଅଛେଁ ଆଉ ଖୁସ୍ ଅଛେଁ। ମୁଇଁ ଯେହେତୁ ଖୁସ୍ ଅଛେଁ, ତୁମେ ବି ମସ୍ତ ଥିବ, କାୟଦା ଥିବ। ତ ଗାଇସ୍, ଆଜ୍ ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ ହେଇଗଲାନ। ଆଉ ଆଜି ହଉଛେ ନୂଆଖାଇ, ଆମର ପଶ୍ଚିମ ଓଡ଼ିଶାର ବଡ଼ ତିହାର, ଯେନ୍ଟା ନୂଆଖାଇ। ତ ସବକୁ ମୁଇଁ ଆଡଭାନ୍ସରୁ କରିଦେଉଛେଁ ନୂଆଖାଇ ଜୁହାର। ତ ଗାଇସ୍, କାଲି ହଉଛେ ଗଣେଶ ପୂଜା। ମୁଇଁ ଗଣେଶ ପୂଜାର ଭିଡ଼ିଓ ନି ଆନି ପାରନି, କାଣା ଯେ କି ମୁଇଁ କାଲି ଗଣେଶ ପୂଜା ଦିନେ ବି ବେପାର ଯାଇଥିନି। ତ ଗାଇସ୍, ଟିକେ ମାଫ କରବ, ଗଣେଶ ପୂଜା ଭିଡ଼ିଓ ଆସି ନି ପାରଲା, ଫିର୍ ବି ମୁଇଁ ଦେଖେଇଦେମି ଆଜି ଆମର ଗଣେଶ ମହାପ୍ରଭୁ କି। ତ ଗାଇସ୍, ଭିଡ଼ିଓରେ ବନି ରହିତ। ଆଜିର ଭିଡ଼ିଓ କିଛି ୟୁନିକ୍ କରବାର୍କେ ଆମେ ଯାଉଛୁଁ। ତ ଆଗକେ ଭିଡ଼ିଓରେ ବନି ରହିତ। ଆଜି ପୁରା ପବ୍ଲିକ୍ ରିଆକ୍ସନ୍ ଭିଡ଼ିଓ ଗୁଟେ ନେମା। ତ ବଡ଼ ବଡ଼ ଲୋକମାନଙ୍କୁ ପଚରାମା କିଛି ୟୁନିକ୍ କଥା ମାନେ। ତ ଆଜିର ଭିଡ଼ିଓ ଗୁଟେ ଅଲଗା ହେବାର୍କେ ଯାଉଛେ। ସୋ ଫ୍ରେଣ୍ଡସ୍, ଇହାଦେ ଯାଉଁ ଆମର୍ ଗାଁ ଭିତରକେ ଆଉ କିଛି ଦୃଶ୍ୟ ଦେଖମା। ତ ମଜା ମଜଲିସ୍ ଢେର୍ ସାରା କରୁଥିବେ। ତ ଚାଲ, ଆଜକେ ଏନ୍ଜୟ କରି ଚାଲ। ଆଜିର ଭିଡ଼ିଓ ପୁରା ସୁପରଷ୍ଟାର ମାଇଣ୍ଡ ବ୍ଲୋଇଂ ହେବାର୍କେ ଯାଉଛେ। ତ ଇଟା ଆମେ ଯାଉଛୁଁ, ଦେଖି ପାରୁଥିବ ଦୁଇ ଲୋକ। ଇଟା ଯେନ୍ ଗୁଡ଼ାଦୁ ଅଛନ୍, ଇଟା ଆମର୍ ଗାଁର ମଲମଲିଆଟା ମାନେ। ଆମର୍ ଗାଁର ଖତରନାକ ଡାନ୍ସର ତିନଟାକେ ଦେଖ। ଇମଙ୍କର ଡ୍ୟାନ୍ସ ଯେନ୍ତା ଦେଖନି, ମୁଇଁ ବି ଇଟା ଟିକେ ନାଚି ଦଉଛେଁ, ଖରାପ ନି ଭାବବ। ଇଟା ଆମେ ସଭେ ବାହାରନୁ ଉପର ପଡ଼ାକେ ଲାଇନ୍ ମାରି ଯିବାର୍ ଲାଗି। ଦେଖ ଗାଇସ୍, ଆମର୍ ଗାଁର ବଡ଼ ଦୁଇଟା ଭିଆଇପି ପଲେଇ ଆସଲେ, ଦେଖ। ଭଲ୍ ଥିଲା, ଭଲ୍ ଥିଲା, ଭଲ୍ ଥିଲା। ଗୁଟେ, ଗୁଟେ। ଠିକ୍ ଅଛେ, ଠିକ୍ ଅଛେ, ବଜା, ବଜା। ଦେଖିପାରୁଥିବ, ସଡ଼ନ ବର୍ଷା ହେଇଗଲା ୟାର, ତ ଆମର ପ୍ରୋଗ୍ରାମ ପୁରା ହେଇଗଲା କ୍ୟାନସେଲ। ତ ଆମେ ଏଇଟା ଅଧା ଦୂର ପଲଉଛୁଁ ନ ଘର ଆଡ଼େ, ତ କାଁ କରବ? ଠିକ୍ ଟାଇମ୍ ବର୍ଷା ବି କେନ ଥିଲା, ହଠାତ୍ ବର୍ଷିଲା। ଗାଇସ୍, ଦେଖିପାରୁଥିବ ଆମର ଗାଁ ପିଲାମାନଙ୍କ ଢୋଲର ସୁର, ତ ନୂଆଖାଇର ସମ୍ବଲପୁରୀ ତିହାରର ଦେଖିପାରୁଥିବ ଢୋଲ ତାସା ନିଶାନ, ତ ଗର୍ଜି ଉଠୁଛେ ଇହାଦେ। ଆମେ ଇଟା ଘରକେ ଫିରୁଛୁନ, ତ କାଁ କରବ, ଭାଗ୍ୟ ଖରାପ। ଦେଖ କେନ୍ତା ବର୍ଷା ହଉଛେ ଦେଖ। ତ ବହୁତ ବର୍ଷା ହେଲାନ ୟାର, ହେଥିର୍ ଲାଗି ଆମେ ଘରକେ ଯାଉଛୁନ। ଦେଖ ଗାଇସ୍, ଖତରନାକ ବର୍ଷା ହଉଛେ ଆମର ଗାଁ ନେ ଇଟା, ଇଥିର୍ ଲାଗି ପ୍ରୋଗ୍ରାମ ହେଇଗଲା କ୍ୟାନସେଲ। ଏଇଟା ଲୁକୁଛନ୍ ଦେଖ। ଦେଖ ଗାଇସ୍, କେନ୍ତା ଅଛେ ଇନ ଡେକୋରେସନର ଦୃଶ୍ୟ। ତ କିଛି ୟୁନିକ୍ ପ୍ରକାର ଜଲୁଛେ ଦେଖ, ଆଉ ପିଲାମାନେ ଏଇଟା ନାଚୁଛନ୍। ଆ ଦେଖ ଗାଇସ୍, ଆମର ଗଣପତି ବାପ୍ପା। ବାଜି ସାଙ୍ଗ ନି ପିଜାବ ତୁମର। ଫୁଲ୍ ନି ବଜାବାର, ମାନେ ଅଧାରେ ଛାଡ଼ି ଦେଇଛେ। ତ ଗାଇସ୍, ଦେଖିପାରୁଥିବ କେନ୍ତା ବର୍ଷା ହଉଛେ, ସବୁ ପୁରା ଗଡ଼ବଡ଼ କରିଦେଲା, ସବୁ ପୁରା ବର୍ବାଦ କରିଦେଲା। ତ ଗାଁରେ ହଉଛେ ବହୁତ ବର୍ଷା। ଆଉ କାଁ କର୍ମା, ବହୁତ ବର୍ଷା ହେଇଗଲା, ସବୁ ଫେଲ୍ ମାରିଦେଲା। ତ କାଣା ହେବା କି ଜିନିଷ ମୁଇଁ ବି ନି ଜାନବାର୍ ଦେଲ କାଣା କାଣା ହେବା ଯେ, ବାକି ଯାହା ବି ହେବା ଭଲ୍ ହେବା। ତ ଆଜକେ ଭିଡ଼ିଓରେ ବନି ରହିଥ, ଆଜ ନୂଆ ହେଇକରି ଆଇଛ ବୋଲେ ସବସ୍କ୍ରାଇବ୍ କର, ହେଲା। ତ ଦେଖ, ଇଟାକେ ଦେଖ କେନ୍ତା ପାଏନ୍ରେ ଖେଲୁଛେ ଦେଖ। ତ ଗାଇସ୍, 2-3 ଘଣ୍ଟା ହେଇଗଲାନ, ନନଷ୍ଟପ୍ ବର୍ଷୁଛେ, 1 ସେକେଣ୍ଡ ବି ବର୍ଷା ନି ଛାଡ଼ବାର୍। ତ ଦେଖ, ଚାରିଆଡ଼େ ପୁରା ବର୍ଷା ପାଏନ୍ ଯେ ଦେଖ କେତନି କେତେ ଯାଉଛେ। ଆଉ ମୁଇଁ ଇଟା ଗୁଟେ ପୁଲିଆନେ ଲୁକିଛେଁ, ଦେଖିପାରୁଥିବ। ଆଉ ଇନ ମୁଇଁ ଭିଡ଼ିଓ ଏଡିଟ୍ କରୁଥିନି, ଆଉ ଇନ ଟାୱାର ପାଉଛେ ଯେ ଇନ ଅପଲୋଡ୍ ବି ମାରମି ଭିଡ଼ିଓ। ତ ଆଜିର ବ୍ଲଗ୍ ଇନ ଏଣ୍ଡ କରୁଁ। ଭଲ୍ ଲାଗିଛେ ତ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରବାରଟା ନି ଭୁଲ ଫ୍ରେଣ୍ଡ। तो मिलते हैं नेक्स्ट वीडियो में। ଜୟ ହିନ୍ଦ, ଜୟ ମା ସମଲେଇ, ଟାଟା, ବାଏ ବାଏ। ଆର୍ ଥରେ କହୁଛେଁ, ସବସ୍କ୍ରାଇବ୍ କରିଥିବ। ଗରିବକେ ଗରିବ ନି କରବା ତ କିଏ କରବା? ତ ଗାଇସ୍, ରହେନି।